ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ତ ସାଙ୍ଗମାନେ, ଇଟା ଆମେ ବାହାରିନୁ ଏବେ ଖଣ୍ଡଗିରି ଉଦୟଗିରି ବୁଲି ଯିବାର୍ ଲାଗି। ତ ଦେଖିପାରୁଥିବ, ଅଟୋ ନେ ବସି ସାରନୁ ନା, ଏବେ ଯିମୁ ସିଧା ଆମେ ଖଣ୍ଡଗିରିକେ। ତ ଚାଲ ସିଧା ଯିମା, ଖଣ୍ଡଗିରି ନେ ଦେଖା। ତ ଆମେ ଖଣ୍ଡଗିରି ପହଞ୍ଚିଲା। ଏଇଟା ଦେଖ, କେଚି ଦିନୁ ଭାତ ତୁନ୍ ଟିକେ, କାଏଁଥିର୍ ଲାଗି ବଏଲେ 12 ବାଜିଥିଲା ନା। ତ ଆମେ ସିଧା ଦେଖ ବାହାରିନୁ। ତ ଚାଲ ଏବେ ଏଣ୍ଟ୍ରି କର୍ମା। ତ ଦିନର୍ 1 ବଜେ ବି ଲୋକ୍ ଗଦା। ଆମର୍ ଟିକେଟ୍ ଦୁଇଟା ବି କାଟିଦେନି ନା। ଏଇଟା ଦେଖିପାରୁଥିବ କେନ୍ତା ଟିକେଟ୍ ଯେ, ଦେଖ ଏଇଟା ପୁରା ଗୁଟେକେ 20 20 ଟଙ୍କା ନେଲା ହୋ, ବେଶୀ ନାଇଁ। ତ ସାଙ୍ଗମାନେ ଦେଖ, ଏନେ ଟିକେଟ୍ ଦେନୁ। ଏଇଟା କାଁ ବୋଲେ ନୁକି ନୁକି ଭିଡିଓଟା ବନେଇଥିନି ମୁଇଁ ଏଇଟା। ତାପରେ ଦେଖ, ଏଇଟା ଦେଖଉଛେଁ ଯେନ୍ ପୁରା ଉପରକେ ଦେଖ, କେନ୍ତା ଖରା ନେ ବି ଟାଙ୍ଗି ହେଇଥିଛନ୍ ଲୋକମାନେ, ପୁରା କୁଲର ପଙ୍ଖା ଧରି ଧରି କରି ଆସିଛନ୍। ତ ଆମେ ବି ଟିକେ କିନ୍ଦ୍ରି କୁନ୍ଦ୍ରା ଦଉଛୁଁ। ଏଇଟା ଦେଖ, ପୁରା ଖରା ବି କାଁ କରବ, ବୁଲବାକେ ପଡ଼ବା ନା। ତ ସାଙ୍ଗମାନେ, ଏଇଟା ଦେଖ କେନ୍ତା ଫୁଲ ବଗିଚା ଅଛେ, ଆର୍ ଇଆଡ଼େ ଯେନ୍ ପ୍ରକାର ସିଢ଼ି ବୋଇଲା ଚଢ଼ାନ୍ଟେ ଅଛେ, ତ ଆମର ଝାକ୍ ଛାଡ଼ି ଯାଉଛେ ଚକି ଚକି କିନା। ଇଆଡ଼େ ଗୁମ୍ଫା ମାନେ ଯେ ଏଇଟା ଅଛେ, ଭାଲୁ ପୁରା ଆରାମସେ ଢୁକବା। ସିଆଡ଼େ ଦେଖି ପାରୁଥିବ ମନ୍ଦିର ଅଛେ, ତ ମନ୍ଦିରକେ ବି ଯିମା। ତ ଇଆଡ଼େ ଦେଖ ଆଗୁ ଗୁମ୍ଫା ମାନେ କେଡ଼େ କେଡ଼େ ଅଛେ, ଚାଲ ଦେଖମା। ତ ସାଙ୍ଗମାନେ, ଆମେ ପହଞ୍ଚି ଗନୁ ପୁରା ଉପରକେ। ଏଇଟା ଦେଖ, ଇନେ ପୁରା କେନ୍ତା ଦିବାଲ ମାନେ ଏଇଟା କାଁ ମାନେ ଖୁତା ଦେଇଛନ୍ତି କାଁ ସେ ଯେ ଉଣ୍ଡିବା ବୋଲି କରି। ତ ଇନେ ଗୁମ୍ଫା ମାନେ ବଢ଼ିଆ ଅଛେ, ଫଟୋ ମାନେ ମସ୍ତ ହଉଛେ, ପୁରା ଲୋକମାନେ ପୁରା ଉଠଉଥି ଅଛନ୍ ନା। ତ ଦେଖ, ଆମେ ଗୁମ୍ଫା ଭିତରେ ସମି ଆସୁନୁ। ତ ଇନେ କିନ୍ଦ୍ରି ଦଉଛେଁ ଟିକେ ଏଇଟା, ମୋର୍ ମୋବାଇଲ ତ ଲଟକି ଗଲା, କାଁ ହେଲା ଯେ ପୁରା। ସେଥିର୍ ଲାଗି ଟିକେ ଦେଖ ପୁରା କେରଘାଟ ହେଇଯାଉଛେ। ତ ଏଇନେ ଲୋକମାନେ ଦେଖ ପୁରା କେନ୍ତା ଅଛେ ଗୁମ୍ଫା ଯେ, ଫଟୋ ପୁରା ଘିଚି ହଉଛନ୍ ନା, କେନ୍ ପାହାଡ଼କେ ତ ଦେଖ। ତ ଇଆଡ଼େ ଛାୟା ତଲେ ଗୋଟେ ଅଛେ, ଲୋକ୍ ଦୁରା ବସିଛନ୍। ତ ସାଙ୍ଗମାନେ, ଆମେ ବି ସେଥିର୍ ଲାଗି ଟିକେ ବସିଦେନୁ ଏଇନା, କାଁ ଥିଲା ବଏଲେ ବହୁତ ଗରମ ହଉଥିଲା, ତ ଭିତରେ ଥଣ୍ଡା ଲାଗୁଥିଲା ବୋଇଲେ ବସିଦେନୁ ଏଇଟା ଛୁଆନେ। ତ ବସିଦେଲା ପରେ ଆମର ଝାଲ ଝୁଲି ଟିକେ ଶୁଖିଗଲା, ତାପରେ ଫେର୍ ଆମେ ବାହାରିମୁ ଏବେ ଘରଟାକେ। ତ ସାଙ୍ଗମାନେ, ଦେଖ କେଡ଼େ କେଡ଼େ ପଥର ପୁରା ଗଦା ହେଇଛେ ନେ। ତ ପୁରା ଗଛ ଖୁଟ ବି ଗୁଟେ ଗୁଟେ ଅଛେ ବୋଲି ନେ ତ୍ରାହି ପାଉଛନ୍ ଲୋକମାନେ। ତ ପୁରା ମସ୍ତ ଅଛେ ଫଟୋ ଫୁଟା ବୋଇଲେ। ତ ଚାଲ ଏଛେନ୍ ହିସାବ କର୍ମା ଏନେ କେତେଟା ଗୁମ୍ଫା ଅଛେ ଯେ, କାଁ କାଁ ଗୁମ୍ଫା ବି ଅଛେ, ଚାଲ। ସାଙ୍ଗମାନେ, ଏ ସାଇଡ୍ ନେ ଏଟା କାଣା ଲେଖା ହେଇଥିଲା ଦେଖ, କାଁ ତେଲୁଗୁ ଭାଷା ମାନକେ ବି ଲେଖା ହେଇଛେ। ତ ଯେତେ ଲେଖା ହେଇଛେ ଯେ ପଢ଼ି ପଢ଼ି ବେଲ୍ ବୁଡ଼ି ଯାଏ, ତ ସେଥିର୍ଲାଗି ମାନେ। ତ ବର୍ତ୍ତମାନ ଦେଖ, ଇନୁକେ ଷ୍ଟାର୍ଟ ହେଲା ଆମର ଗୁମ୍ଫା ମାନେ ଅଛେ। ଏଟା କାଁ କାଁ ଗୁମ୍ଫା ମାନେ ଯେ ଦେଖ, ପଢ଼, ସବୁ ପଢ଼ ଏଟା ତୁମେମାନେ। ତ ଏଇ ଭିତରକେ ସମା ବି କାଣା ଯେଟା ପାଏନ୍ ମାନେ ତ ନିଥିରିଛେ, କାଣା ମୁତିଛେ ଯେନ୍ ଗନ୍ଧା ଗନ୍ଧୁଛେ ଯେ ଗାଏ ଗୁଇ ଶୁଇସି କାଏଁ। ଆରୁ ଦେଖି ପାରୁଥିବ କେନ୍ତା ଯେନ୍ ଯେନ୍ ଫାଟ୍ ଫାଟିଛେ ଯେ ମତେ ତ ଡର୍ ଲାଗଲା, ମୁଇଁ ସିଧା ଗୋଟାକେ ପଲେଇ ଆଇନି। ୱା ଲଦି ଲୁଦା ହେଇଗଲେ ପଥର, କାଁ କରସ, ଜିଇଁଥିଲେ ଜିବକା, ମରିଗଲେ ଛେତକା। ତ ଚାଲ ଏବେ ଆର୍ ଗୁଟେ ଗୁମ୍ଫାକେ ଯିମା। ତ ଇନେ ଅଛେ ବହୁତଟେ ଗୁମ୍ଫା ଏନ୍ତି। ତ ଇଟା କାଁ ଚିଡ଼ିଆଖାନା ଏ କାଣା ବୋଲୁଥିନି ନା ମୁଇଁ ଦେଖିକିନା। ତ ଇନେ ତା କାଣା କବାଟ ଦେଇ ଦେଇଛନ୍, ଭିତରକେ ଏଣ୍ଟ୍ରି ନାଇଁ ନା ବୋଧେ। ତ ଇଟା ଗୁଟେ ଅଛେ କାଁ ଗୁମ୍ଫା ଯେ ଦେଖ, ଇଟା ପୁରା ଉଲ୍ଟିଆ ହେଇଗଲା ହୋ, ମୋର୍ କ୍ୟାମେରା ଉଲ୍ଟିଆ ଧରି ଦେଇଛେ। ହଁ, ଏବେ ସଲକିଲା, ସଲକିଲା ଦେଖ। ତ ଚାଲ ଭିତରକେ ଏଣ୍ଟ୍ରି କର୍ମା। ସବୁ ଗୁମ୍ଫା ସମା, ଟିକେ ଟିକେ ସମା, କିନ୍ଦ୍ରିମା ଆର୍ ଯିମା। ହେନ୍ତା ନି ଯାଉଁ ତ ଆମେ। ତ ଚାଲ ଏବେ ଆର୍ ଗୁଟେ ଯିମା। ଏଇଟା ଦେଖ କାଁ କାଁ ଏଟା ମାନେ ଯିମା। କାଣା କହେମି ଆର୍, ଚାଲ ଉପରକେ ଯିମା ଏବେ। ଇଆଡ଼େ ତ ଆମେ ଚଘମୁ, ଏଇଟା ପୁରା ଯେନ୍ତା ଡଙ୍ଗର ପଥର ଚଢ଼ଲା ମତନ୍ ଲାଗୁଛେ ପୁରା। ଦେଖ, ଉପରକେ ଆଇଲା କେ ଏନ୍ତା କିଛି ଅଛେ, ସୋଲାର ମାନେ ଲାଗିଛେ। ତ ଉପରେ କିଛି ଏନ୍ତା ଭିଉ ଦିଶୁଛେ, ଯେନ୍ଟା ଦେଖି ପାରୁଥିବ ଆମର ଯେ ତ ଭୁବନେଶ୍ୱର ଏରିଆ ପୁରା ସବୁ ଦିଶୁଛେ ହୋ। ପୁରା ମସ୍ତ ଲାଗୁଛେ। ତ ଏନେ କାଣା କାଲଚର ଡିପୁଟ ତ ଖୁବ୍ ହେଇଛେ, କାଁ କାଣା ମାନେ ହେଇଥିଲା ଲାଗୁଛେ। ତ ସିଆଡ଼େ ମନ୍ଦିର ଅଛେ, ମନ୍ଦିରକେ ବି ଯିମା ଆଛନେ ଗଲେ ଯେ, ହେଟା କହୁଛେ ମୁଇଁ, ଦେଖ ଶୁନ। ତ ଦେଖି ପାରୁଥିବ ଇଆଡ଼େ କେନ୍ତା କେନ୍ତା ଭୁରକୁଟି ମାନେ କରୁଛନ୍, ଇଆଡ଼େ ଲୋକମାନେ ଯେ ସବୁ ଗଦା ଗଦା ହେଇଛନ୍, ଫଟୋ ମାନେ ଉଠଉଛନ୍। ତ ମସ୍ତ ଜାଗା, ପୁରା ଜଙ୍ଗଲ ଭିତର ବାକି। ଦେଖ, ଦେଖିକିନା ଆଇଲେ ବାଘ ଭାଲୁ କେ। ଏଟା ଗୋଟେ ପୁରା ଭୁଆଁ ହେଇଛେ ପୁରା। ଏନେ ତ କାଁ କାଁ ଏଟା ମାନେ ଯେ ଖୁବ୍ ଟେ ଅଛେ, ଗନ୍ଧଉଛେ ଖୁବ୍। ତ ଏନେ ଦେଖ, ଏଟା କାଣା ଯେ ଉଲେ ଉଲେ ହେଇଛେ ଲାଗୁଛେ ଉପରେ। ତ ଦେଖ, ଏଇଟା ଏ ବଇଟା କାଁ ଟିକେ। ଦେଖି ପାରୁଥିବ ପୁରା କେନ୍ତା କେନ୍ତା ଗୁମ୍ଫା ମାନେ ଅଛେ ଏଟା। ତ ଇଆଡ଼େ ଗୁମ୍ଫା ମାନେ ଚାଲିଛି। ତ ଆସ ଦେଖମା ଭିତରକେ ଆସ। ଆସ, ଏନେ କେନ୍ତା ପେଚା ମାନେ ଅଛେ, ଦେଖବ ଆସ ପୁରା। ତ ଏନେ ପୁରା କେନ୍ତା ଆବାଜ ଆସୁଛେ। ଆସ ଦେଖ, ଭିତରକେ ଦେଖ। ଦେଖି ପାରୁଥିବ କେନ୍ତା କୁମ୍ବଲ ମାନେ ଅଛି ପୁରା, ମାନେ ବର୍ଷା ହେଲେ ପାନି ମାନେ ବେଶୀ ହଉଛି। ତ ଇଆଡ଼େ ଆସ, ଇଆଡ଼େ ଆମ ଇଆଡ଼େ। ତ ଇଟା ଦେଖ କେନ୍ତା, କାଁଟା ଯେ ତ ମୁଇଁ କିଛି ନାଇଁ ବୁଝବାର୍ ଇଟା। କିଛି ନାଇଁ କୁଆ ଟିକେ। ତ ଦେଖି ପାରୁଥିବ ଏଇଟା ତାର ଗୋଡ଼ ମାନେ। ଏନ୍ତା କିଛିରେ ବନା ହେଇଛେ, ତ ଭିତରେ ସାମନା ମାନେ କିଛି ଏନ୍ତା ଅଛି, ଯେନ୍ଟା କି ନା, ସେମାନେ ବହୁତ ଅଛନ୍। ତ ଇନୁ ପରିବେଶ ଟିକେ ଭଲ୍ ଲାଗ୍ସି। ତ ସାଙ୍ଗମାନେ, ଆଏଲା ବାଟେ ରାନୀ ଗୁମ୍ଫା ଗୁଟେ ଦେଖନି। ତ ଏନ୍ତା କିଛି ବନା ହେଇଛେ, ତା ଢେଲ୍ ପଥର ନା, ଖାଲି ପଥର ଅଛେ, ଗୁମ୍ଫା ଗୁମ୍ଫି ତ ନାଇଁ ନା ବାଗିର୍ ଲାଗୁଛେ। ତ ଉପରେ ଗଲାକେ ଇଟା ଗୁଟେ ଗୁମ୍ଫା ଗୁଟେ ରଚେଟା ଦେଖବାକେ ମିଲଲା, ଫାଟି ଫୁଟା ଯାଇଛେ। ତ ଦେଖି ପାରୁଥିବ ଇନେ ରଚେଟା ଗୁଟେ, ଇଟା ଗୁମ୍ଫା ବୋଲିକରି ବି ନାଇଁ କହି ହୁଏ। ତ ସାଙ୍ଗମାନେ, ଇଟା କାଁ ବାଜା ଘର ଗୁମ୍ଫା। ବାଃ, କେଡ଼େ ଗୁମ୍ଫା ରେ! ଦେଖ, ଇନେ କଲମ ଲାଗିଛେ ଗୁମ୍ଫା ନେ। ତ ସରଲା, ତ ଦେଖି ପାରୁଥିବ, ଆରୁ ଏଛେନ୍ ଘରକେ ଯିମା ଚାଲ ଆରୁ। ତ ଦେଖାମା ଫେର୍ ଉଦୟଗିରି ନେ। ତ ଦେଖ, ଏଛେନ୍ ଲୋକମାନେ ବେଶୀ ଷ୍ଟାର୍ଟ ହେଇଗଲେନ। ତ ଆଜି ବ୍ଲଗ୍ ଏତେ, ଦେଖାମା ଗୁଟେ ବ୍ଲଗ୍ ନେ। ତବ ତକ୍ ଜୟ ହିନ୍ଦ, ଜୟ ଭାରତ, ଜୟ ଜଗନ୍ନାଥ। ତ ସାଙ୍ଗମାନେ, ଏଇଟା ଗୋଟେ ଛାଡ଼ି ଯାଇଥିଲା, ଦେଖ, ଆମର ଏଇନ ମାନଚିତ୍ରଟେ ଆମର ଏଇ ଖଣ୍ଡଗିରିର। ତ ଚାଲ, ଏବେ ଏଇଟା ପଢ଼ାପଢ଼ି କର ପୁରା ଭଲସେ ଆର୍ ଯିବ। ଦେଖ, ଛାଡ଼ନି, ପଢ଼ିକିର ଯାଅ।